ଗଲା ଭିଡିଓରେ ତ ଦେଖିଥିଲ କି ହମର ଉଦୟ କପାଲର ବରୁ ଥିଲା, ତ ଆଜକା ହଉଛେ ବାସି ଦିନ। ଆଜକା ଦେଖସି ଯେ ହମର ଅଁଲା ଗଛେ ଦୁଇ ଚାରଟା ଅଁଲା ଫଳିଥିସି ବୋଇଲେ ବହୁତ ଦିନ ନିହା ଖାଏ ବୋଇଲେ ଗୁଟେ ତୁଲି କରି ଖାଇ ଦେଖଲି। ତାରପରେ ମତେ ଡକରା ପଡସି ବରୁର ବାସି ଲାଗି, ତ ଖସି ଦଉଛନ୍ ବୋଲସି ଆଉ ସାଙ୍ଗ ସାଙ୍ଗ ଗାଧି ଗୁଧା କରି ବାହାରି ଯାଇସି ଲେଡିଜ ସାଇକେଲ ଧରି କରି, ଯେନ୍ଟା କି ତୁମେ ମାନେ କହିପାରବ ଟୁକେଲ ମଗ KTM ବୋଲି କରି। ଆସିକରି ଦେଖସି ଯେ ଇନ ଟେଣ୍ଟ ଫେଣ୍ଟ ବି ସବୁ ଖୁଲି ସାରିଦେଲେନ ଆଉ ସାଙ୍ଗ ସବୁ ଖାଇ ବସି ଦେଲେନ, ସବକନୁ ଲାସେ ଅଛେ ମୁଇଁ। ତାରପରେ ପଲେଇ ଆସଲା ମୋର୍ ଲାଗି ବି ଖସି ଶିକାର। ସବେ ଖାଇ ସାରସୁଁ ଆଉ ସାଙ୍ଗ ମାନେ ଟ୍ରେନ ଥି ଆଇଥିସନ୍ ବୋଇଲେ ତାକେ ଆନି ଛାଡ଼ସୁଁ ପାନପାଲି ଷ୍ଟେସନ କି। ବାକି ଗୁଟେ ପ୍ରୋବ୍ଲେମ ହେଇଯାଇସି, ଯେନ୍ଟା କି ଯେନ୍ ବଗି ଥି ଚଢୁଥିସନ୍ ସେନେ ନ ଟିଟି ବାଲା ଥିସି। ବୋଲେ ଆଉ କାଁ କରବ, ସବକନୁ 30-30 ଟଙ୍କା ଘିଚି ପକାସି ଆଉ କାଣା। ସବକେ ଟ୍ରେନ ଥି ବସେଇ ବୁସା କରି ପଲେଇ ଆସୁଁ ଘରକେ। ଆଉ ଆଜକା ଥିସି କାଦୋ ବାହାର ଗୁରୁବାର ବଜାର। ତ ମୋର୍ ମା ବଜାର ଯାଇଥିସି ବୋଇଲେ ମୋର୍ ଲାଗି ଚନା ଯୁଡେ ଆନିଦେସି। ବୋଲେ ଚନାକେ ଧରିକି ଛତ ଉପରେ ପଲେଇ ଗଲି ଆଉ ଖାଇ ଖୁଆ କରି ଯେନ୍ତା କି ବାହାରକେ ବାହାରଲି, ହମର ଛୋଟ ଛୋଟ କୁକୁର ମାନେ ମତେ ନ କୁଦଉଛନ୍, ପିଛା ହିଁ ନି ଛାଡ଼ବାର୍। ତ ଆଝିର୍ ଲାଗି ଏତ୍କି, ଫିର୍ ଦେଖା ହେମା କାଏଲ୍କା।